ଆଜି ଆମେ ଆସିକରି ପହଞ୍ଚି ଯାଇଛୁଁ ସୋନପୁର ଜିଲ୍ଲାନ। ସୋନପୁର ଜିଲ୍ଲାର ବାଘଝଲପା ଜଙ୍ଗଲ ଭିତରେ ପୂଜା ପାଉଛନ୍ ମା ମେଟାକାନୀ। ଇନ ରହିଛେ ମା ମେଟାକାନୀଙ୍କର ପୀଠ। ଆପଣମାନେ ସମସ୍ତେ ଜାନିଛନ୍, ମା ବହୁତ ପ୍ରସିଦ୍ଧ ହନ୍। ତ ମା କେଭ୍ରୁ କାଣା, କେନ୍ତା କାଣା ଆବିର୍ଭାବ ହେଲେ ଆଉ କେନ୍ତା ଇନ କାଣା ରହିଛେ ପୂଜା ପଦ୍ଧତି, କେନ୍ତା କାଣା ଇନେ ପୂଜା ପାଠ କରାଯାଏସି ଆଉ କାଣା କାଣା ରହିଛେ ଇନର କିମ୍ବଦନ୍ତୀ, ଜାନମା ଆଜିର ଏପିସୋଡ ନ। ମୁଇଁ ଶୁଭଶ୍ରୀ, ଆପଣମାନେ ଦେଖୁଛନ୍ ପହରା। ଆଜି ଆମେ ଆସିକରି ପହଞ୍ଚି ଯାଇଛୁଁ ସୋନପୁର ଜିଲ୍ଲାର ମେଟାକାନୀ ମାଙ୍କର ମନ୍ଦିରେ। ତ ଏବେ ଆମର ସାଙ୍ଗେ ଅଛନ୍ ମନ୍ଦିରର ମୁଖ୍ୟ ପୂଜକ ଆଜ୍ଞା, ଚାଲୁନ୍ ତାଙ୍କର ସାଙ୍ଗେ କଥା ଲାଗମା। ଜୁହାର ଆଜ୍ଞା, ଆପଣଙ୍କର ନାଁଟା କାଣା? ନୃପ ବିଶ୍ୱାଳ। ଆଚ୍ଛା। ତ ଆଜ୍ଞା, ମାଙ୍କର ମାନେ ମା ଇନୁ କେନ୍ତା କରି ଆବିର୍ଭାବ ହେଇଥିଲେ? 1733ରୁ ଆରମ୍ଭ ହେଇଥିଲେ। ଆଚ୍ଛା। ତ ମାନେ ମା ତ ସମସ୍ତେ ଯେନ୍ତା ମା ଆବିର୍ଭାବ ହେସନ୍, ତ ଇଟା ମା କେନ୍ତା କାଣା କରି ଆବିର୍ଭାବ ହେଇଥିଲେ? ଏଟା ଏଇ ବୌଦ୍ଧ ଆଡ଼ୁ ବଟି ଆଣିଥିଲେ ଝିଅଟାକେ, ଏ ଝିଅ ପଛେ ପଲେଇ ଦେଲା ବୌଦ୍ଧ ମା ଶୂନ୍ୟ ଆଡ଼ୁ। ଯେ ସେଟା ଇନ ଆବିର୍ଭାବ ହେଇଥିଲେ। ଆଜ୍ଞା, ମା ଇନୁ କେନ୍ତା କାଣା ହିସାବେ ଆବିର୍ଭାବ ହେଇଥିଲେ? ଏଟା ପନତ କାନ୍ଦିରେ ହେଇଥିଲେ, ଗୋଟେ ଗଛଟାକୁ ରହିଯାଇଥିଲେ, ସେନୁ ଆବିର୍ଭାବ ହେଇଛନ୍। ଆଚ୍ଛା। ତ ମାନେ ମନ୍ଦିରେ ପୂଜା ପାଠ ନୀତି ନିୟମ କେନ୍ତା କାଣା ହିସାବେ ଚାଲସି? ସକାଲୁ 8 ବଜେ ପୂଜା ହେସି, 6 ବଜେ ସନ୍ଧ୍ୟା ଆଳତି ହେସି, ତାପରେ ବନ୍ଦ ହେସି ମନ୍ଦିର। ଆଚ୍ଛା। ତ ଯେନ୍ ବାହାରୁ ଭକ୍ତ ଶ୍ରଦ୍ଧାଳୁ ମାନେ ଇନକେ ଆସୁଛନ୍, ତାଙ୍କର୍ ଲାଗି ଇନେ କାଣା କାଣା ବ୍ୟବସ୍ଥା ଅଛେ? ସବୁଟା, ଏଇଟା ତ ଲକଡାଉନ ଲାଗି ନାଇଁ ହେବାର୍, ନା ତ ସବୁ ଅନ୍ନ ଭୋଗ ସବୁ ମିଲୁଥିଲା। ଏଥିରେ ଏଇଟା ହଉଛି। ତ ଆଜ୍ଞା, ଇନେ ଯେନ୍ ପୂଜା ହେସି, ମାନେ କାଣା କାଣା ସ୍ୱତନ୍ତ୍ର ପୂଜା ହେସି? କେନ୍ ଟାଇମରେ ବେଶୀ ମନ୍ଦିର ଭିଡ଼ ଭାଡ଼ ରହେସି? ଚୈତ ମାସେ ଆଜ୍ଞା, ଦଶହରା ମାସେ ବହୁତ ଭିଡ଼, ଶ୍ରଦ୍ଧାଳୁ ମାନେ ଆସନ୍, ଅଖଣ୍ଡ ଏଇଟା ଜାଲିକିରି ମନସ୍କାମନା ପୂର୍ଣ୍ଣ ହେସି। ଆଚ୍ଛା। ତ ମାନେ ସବୁ ଜାଗାରେ ଯେନ୍ତା ଥିସି ଯେ ମାନେ ଇ ଦିନ ଇ ଜାଗାରେ ବେଶୀ ଭିଡ଼, ମାନେ ପୂଜା ପାଠ ହେସି, ସେନ୍ତା ମାଙ୍କର କାଣା ହେନ୍ତା ପୂଜା ରହିଛେ? ନା, ମଙ୍ଗଳବାର ଦିନ ବହୁତ ଭିଡ଼ ଆସନ୍, ମାଙ୍କର ବାର ବୋଲିକିରି ବହୁତ ଭିଡ଼ ଆସନ୍। ଆଚ୍ଛା। ମାନେ ଏବେ ଭକ୍ତ ଶ୍ରଦ୍ଧାଳୁ ମାନେ କେନ୍ତା, କେତେ ମାତ୍ରାରେ ଆସୁଛନ୍ ଏବେ? ଏ ତ ଆଉଛନ୍, ହେଲେ ବି କମ୍ କମ୍ ଆଉଛନ୍। ଜୁହାର ଆଜ୍ଞା, ପହରାକେ ଆପଣଙ୍କୁ ସ୍ୱାଗତ। ଆଜ୍ଞା, ଆପଣଙ୍କର ନାଁଟା କାଣା? ସଞ୍ଜୟ କୁମାର ନନ୍ଦ। ଆଚ୍ଛା, ଆପଣ କେନୁ ଆସିଥିଲେ? ମୁଇଁ ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ରେମଣ୍ଡା ଗ୍ରାମ ପଞ୍ଚାୟତରୁ ଆସିଥିଲି। ଆଚ୍ଛା। ତ ଆଜ୍ଞା, ଆପଣ ମା ମେଟାକାନୀଙ୍କର ପୀଠକେ ଆଗରୁ ଆସିଥିଲେ କି ଏଇଟା ପହଲା ଥର ଆସିଲେ? ଏଇଟା ମୋର 3-4 ନମ୍ବର ଥର ଏ। ଆଚ୍ଛା। ତ ଆଜ୍ଞା, ଇନକେ ଯେନ୍ ଆସନ୍, ଇନୁ ଆପଣଙ୍କୁ କେନ୍ତା ଲାଗ୍ସି? ମାଙ୍କର କରୁଣା ଅଛେ, ମା'କେ ଆମେ ଯେନ୍ଟା ବି ଅନୁରୋଧ କରସୁଁ ବି, ଯେନ୍ଟା ବି ଗୁହାରି କରସୁଁ, ମା ଆମର୍ ପ୍ରତି ଦୟା ରଖସନ୍। ସେଇ ବିଶ୍ୱାସ ନେଇକିରି ଆମର୍ ଅଞ୍ଚଳବାସୀ ଆମେ ମା'ଙ୍କର ପାଖକେ ଆସୁ। ଆଉ ମା'ଙ୍କର ବିଷୟରେ ଆପଣ ଆଉ କାଣା କାଣା ଶୁନିଛନ୍? ମା'ଙ୍କର ବିଷୟରେ ଆମେ ବିଶେଷ କିଛି ନାଇଁ ଜାନି। ମା'ଙ୍କୁ ଆମେ ଯେନ୍ଟା ବି ଗୁହାରି କରସୁଁ, ଆମେ ସେ ଫଲଟା ପାଏସୁଁ ବୋଲି ମା ନିକେ ବାରମ୍ବାର ଇ ଏରିଆକେ ଆଏଲେ ମା'ଙ୍କୁ ଦର୍ଶନ କରିକି ଯାଏସୁଁ। ମା'ଙ୍କର ବିଶେଷରେ ଆମେ ନାଇଁ ଜାନି, କାରଣ ଆମେ ଇ ଅଞ୍ଚଳର ଲୋକ୍ ନୁହେଁ, ଆମେ ହଉଛୁ ବରଗଡ଼ ଅଞ୍ଚଳର। ମା'ଙ୍କର ନାଁ ଶୁନିଛୁ, ମା'ଙ୍କର କରୁଣାର ଲାଗି ଆମେ ମା'ଙ୍କର ପାଖକେ ବାରମ୍ବାର ଆଏସୁଁ। ତ ଆଜି ମା ମେଟାକାନୀ ମନ୍ଦିରକେ ଆପଣ ଆଗରୁ ଆସିଥିଲେ କି ଆଜି ଫାର୍ଷ୍ଟ ଟାଇମ୍ ଆସିଲେ? ନାଇଁ, ଫାର୍ଷ୍ଟ ଟାଇମ୍। ଆଚ୍ଛା। ତ ଆପଣ ଆଜି ପହଲା ଆସିଛନ୍ ଯେହେତୁ, ଆପଣଙ୍କୁ କେନ୍ତା ଲାଗୁଛେ ଇନେ? ବହୁତ ବଢ଼ିଆ ଲାଗଲା। ଆମେ ତ ପରମାନପୁର ସାଇଡ଼ରୁ ଆଇଛୁଁ। ମା ପ୍ରତି ଆମର ବିଶ୍ୱାସ ଅଛେ ବୋଲି ଆମେ ପହେଲା ଏଇଟା ଆଇଛୁଁ। ଆଚ୍ଛା। ତ ଆପଣ, ମାନେ ମା'ଙ୍କର ବିଷୟରେ ଆପଣ କାଣା କାଣା ଶୁନିଥିଲେ କି ହେନ୍ତା ମାନେ ସୋଚ୍ ବୁଲବାର୍ ଲାଗି ହିଁ ପଲେଇ ଆସିଲେ? ନାଇଁ, ହେନ୍ତା ତ ବହୁତ ଶୁନିଛୁଁ ମା ପ୍ରତି। ଇନ ଯାହା ମାନସିକ କରାହେସି ସବୁ ପୂରଣ ହେସି ବୋଲି, ଆଉ ସେଥିର୍ଲାଗି ଆମେ ଏଇଟା ଫାର୍ଷ୍ଟ ଟାଇମ୍ ଆଇଛୁଁ। ଆଜିର ଏପିସୋଡରେ ତ ଆପଣମାନେ ଦେଖିଲେ ମା ମେଟାକାନୀଙ୍କର ପୀଠ ଇନୁ କେନ୍ କାହିଁ ଯୋଗୁଁ ମା ପୂଜା ପାଇ ଆସୁଛନ୍। ତ ଆଜିର ଏପିସୋଡରେ ଆପଣମାନେ ଜାନଲେ ଯେ ମା ଇନୁ କେନ୍ତା କରି ଆବିର୍ଭାବ ହେଇଥିଲେ ଆଉ କାଣା କାଣା ରହିଛେ ପୌରାଣିକ କଥା, ସେ ବାବଦେ ବି ଜାନଲେ ଆଜିର ଏପିସୋଡ ନ। ତ ଆଜିର ଏପିସୋଡରେ ଏତ୍କି ଥିଲା। ଆଜିର ଏପିସୋଡ ଆପଣମାନକୁ କେନ୍ତା ଲାଗଲା ଆମକୁ କମେଣ୍ଟ କରି କରି ନିଶ୍ଚୟ ଜନାବେ। ଯଦି ଆପଣମାନେ ଭିଡିଓକେ ଫେସବୁକରେ ଦେଖୁଛନ୍ ତ ଆମର ପେଜକେ ନିଶ୍ଚୟ ଲାଇକ୍ କରୁନ୍, ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍ ତ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ଜୁହାର।